ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସଭେ ଭଲ୍ ହେଇକରି ଥିବ। ଆମେ ବି ସମସ୍ତେ ଭଲ୍ ହିଁ ଅଛୁଁ। ସୋ ଫ୍ରେଣ୍ଡସ୍, ଇଟା ମୁଇଁ ଆଇଛେଁ ସିନ୍ଧେକେଲା, ଆର୍ ଇଟା ଗୁଟେ ମୋର୍ ସାଙ୍ଗ ଘରକେ ବୁଲବାର୍ ଲାଗି ଆଇଛେଁ, ମାନେ ଟିକେ ବସ୍ ବୁଲି ଆଇଛେଁ। ତ ଇନୁ ମୁଇଁ ଭିଡ଼ିଓଟା ଆଜିର ଷ୍ଟାର୍ଟ କରୁଛେଁ। ସେ ବି ଗୁଟେ ଭ୍ଲଗର୍ ବୋଲ ତ, ଲେକିନ୍ ମୋର୍ ଭିଡ଼ିଓରେ ସେମାନଙ୍କୁ କିଛି ବି ନାଇଁ ଆନି। ଖରାପ ଫେର୍ ଲାଗିପାରେ ନା ଭାବିକରି ମତେ ବି ଠିକ୍ ନାଇଁ ଲାଗଲା। ତ ନେକ୍ସଟ ଟାଇମ୍ ଯଦି ଯିମି, ଆପଣମାନଙ୍କୁ ଦେଖାମି। ସେ ବି ଗୁଟେ ଭ୍ଲଗର୍ ଏ, ଏବେ ନୂଆ ନୂଆ ଷ୍ଟାର୍ଟ କରିଛନ୍ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍। ଆର୍ ତାକର୍ ଉପରୁ କିନି ଭ୍ୟୁ ଯେତେ ସୁନ୍ଦର ଲାଗୁଥିଲା କିନି, ମୁଇଁ ଭିଡ଼ିଓ ନାଇଁ ବନେଇକି ରହି ନାଇଁ ପାରଲି। ତ ଇ ପାହାଡ଼ କିନି ଦେଖନ୍, କେତେ ସୁନ୍ଦର ଲାଗୁଛେ। ଆର୍ ତଲେ ଯେନ୍ ବୁମୁର୍ ଗଛ୍ ମାନେ ଅଛେ ନି କି, ହଲଦିଆ ହଲଦିଆ ଲାଗୁଛେ ପୁରା। ଭ୍ୟୁ ଏତେ ସୁନ୍ଦର ଲାଗୁଛେ ଦେଖବାରେ କିନି, ପୁରା ରିଫ୍ରେଶ ହେଇଯିବ ଦେଖିକରି। ଆରୁ ଇ ଜାଗାରେ କିନି ସର୍ଟସ୍ ଭିଡ଼ିଓ ବନାବାର୍ ଲାଗି ବି ପୁରା ବହୁତ ସୁନ୍ଦର ସୁନ୍ଦର ଭ୍ୟୁ ଅଛି ବ୍ୟାକଗ୍ରାଉଣ୍ଡରେ। ଆରୁ ପାଖେ ଆଖେ କିନି ବସ୍ କିଛି ନାଇଁ, ଏବେ ନୂଆ ଦୁର୍ଗା ମନ୍ଦିର ଟେ ବନୁଛେ। ଆର୍ ତାକର୍ ଘର୍ ସାମ୍ନା ସାମ୍ନେ ଏନ୍ତା ଦୁକାନ ବଜାର ଅଛି। ଆର୍ ବସ୍ ଏତ୍କି ହିଁ ଥିଲା। ତ ତାକର୍ ଘର୍ ଉପରୁ ବସ୍ ମୁଇଁ ଏତ୍କି ଟିକେ ସୁଟ୍ କରିଥିଲି, ଆରୁ ବାକି କିଛି ନାଇଁ ନା, ବସ୍ ଥିଲା ଏତ୍କି କଥା। ଇଟା ଆମେ ଆସିଛୁଁ ମୋର୍ ସାଙ୍ଗ ଘରକୁ ଟିକେ ବୁଲି। ସେ ଆର୍ ମୁଇଁ ଏନ୍ତା ୟୁଟ୍ୟୁବରୁ ହିଁ ଦେଖା ସାକ୍ଷାତ ଚିହ୍ନା ଜନାର ହେଇଥିଲୁ। ଅଂଶିମା, କାହିଁ ଆସିଛ ଗୋ? କେନ୍ ବାଟ? ହଁ। କାଣା ଡ୍ରେସ୍ ପିନ୍ଧବାର୍ ଅଛି କି? ହେଁ? ଇବା ଏଟା ନାନୀ ଏ, ନାନୀ ଏ, ଦେଖ। କାଣା ସେ? କାଣା ସେ? ଏଟାକେ ବାବୁ ବାଗି ବାଲ୍ କଟା ହେଇଛେ ଏଟାକେ। ନ୍ୟୁ ଡିଜାଇନ୍ ଶାଢ଼ୀ କେତେ ଟଙ୍କା? 3580 ଟଙ୍କା। ଶାଢ଼ୀକେ 3580 ହୋ, ଦେଖ। ଏ, ପାର୍କ ବୁଲି ଆଇଛ କାଁ ଇଟା? ହାଁ? ଇଟା ଗୁଟେ ଡ୍ରେସ୍ ଭଲ୍ ଲାଗୁଛେ। 650 ଟଙ୍କା। ଖୁଲି ଦେଖ। ଘର୍ ଭିତରେ ଚଷମା ପିନ୍ଧିକରି ବୁଲୁଛ ଯେ। ଆୟୁ। ଆୟୁ। ଅଂଶିକା। ସରି। ଫ୍ରଣ୍ଟ ସାଇଡ୍ ଦେଖୁଁ। ହେଁ, ତୋର୍ ଲାଗି ନା, ତୋର୍ ଲାଗି। ହେବା ନା। ହେସି ନା ହଂସିକାକେ। ହେସି ନା। ହେସି, ହେସି। କାଣା ଶାଢ଼ୀ ନେମି? ହଇ। ହଏ ଗୋ। ଦେଖ। ବୁଝି ଦିଅ ଗୋ, ଆସୁଛନ୍। ଇଟା ଭଲ୍ ଲାଗୁଛେ ଯେ। ଏଟା କେନ୍ତା ଅଛି? ଧର ନା, ଭଲ୍ ଲାଗୁଛେ ବୋଲେ ଧର ନା। ନାଇଁ ତ, ଆର୍ ଫେର୍ ଏକ୍ସଚେଞ୍ଜ କରବ। ନେଲାଟା ଆର୍ ଏକ୍ସଚେଞ୍ଜ ହେଇ ନାଇଁ ପାରେ ନା, ପିନ୍ଧି ପିନ୍ଧା ଦେବାର ନା। ହଁ, ଠିକ୍ ଅଛେ, ଲାଗୁଛେ ନା ହୋ। ଠିକ୍ ଅଛି ଯେ, ଦେହ ଠିକ୍ ଅଛି। ନିଜେ ଠିକ୍ ଅଛି, ନାଇଁ ଲାଗଲା। ତଲା not ଦିଟା ବାନ୍ଧବ। ବେକାର ବେକାର ଅଛେ ତାକେ ନେଇ। ନାଇଁ ଭଲ୍ ଲାଗବାର୍ ମତେ, ମୁଇଁ କାଁ କରମି? ତ ନି ନିଅ, ଭଲ୍ ନାଇଁ। ଡ୍ରେସ୍ ନେମି। ଠିକ୍ ଠାକ୍ ତ ଲାଗୁଛେ, ଠିକ୍ ଠାକ୍ ତ ଲାଗୁଛେ। ଭଲ୍ ତ ଦିଶୁଛେ। କାଁ? ଏଇଟା ଆର୍ ଭଲ୍ ଦିଶୁଛେ। ଏଟା ଆର୍ ଭଲ୍ ଦିଶୁଛେ। ହେଟାକେ ଦେଖବାର୍ କିଛି ଜରୁରତ୍ ନାଇଁ ନା, ହେନ୍ତି ଡେଲି ୟୁଜ୍ ବାଲା ଦିଶୁଛେ ନା। ଦୁଇଟା ନେମି। ଦୁଇଟା। ଓକେ। ମୁଇଁ କେନା ପଇସା ଦେମି ଯେ? ମୁଇଁ କେନା ପଇସା ଦେମି ଯେ? ପଇସା ଦେବାର ତ ଦଉଛେ, ମୁଇଁ ପଇସା ଦେବି। ଅଫ୍ କରି ନାଇଁ। କଣ୍ଟିନ୍ୟୁ ଚାଲବା, ଅଫ୍ କରି ନାଇଁ। ବନ୍ଦ ଅଛି କାଏଁ? କାଣା ବନ୍ଦ ଅଛି? ଚାଲ ତ ଯାଉ। ଆସିଥିନୁ ପାର୍କ ଟିକେ ବୁଲମୁ ବୋଲି ଯେ, କେଡ଼େ ବଡ଼ ତାଲା ଦିଆ ହେଇଛେ। ଫାଇନାଲି ବହୁତ ଖୁଜଲା ପରେ ପାଇଲୁ ସିନ୍ଧେକେଲା ପାର୍କ। ଆରୁ ପାର୍କ ପାର୍କ ତ ବୋଲୁଛନ୍ ଏତେ ଦିନୁ, ନୂଆ ପାର୍କ, ନୂଆ ପାର୍କ ବୋଲି କମେଣ୍ଟ ବି ବହୁତ ଥର ଆଇଛେ। ତ ଭାବଲୁ ଚାଲ ଘେ ବୁଲି କରି ଆସ୍ମା ବୋଲି କରି। ଇଟା ତ ଗୁଟେ ଏଖା ସୋର୍ ପାଏନୁ ଗୁଗଲ ମ୍ୟାପ୍‌ରେ ବଲ ତ, ଆର୍ ତ ନାଇଁ ପାଏନୁ ବୁଆ। ଆର୍ ଅଛେ କି କେନ୍ତା ଅଛେ, ଯଦି ଅଛେ ବୋଲେ କମେଣ୍ଟ କରବେ। ଆର୍ ଥରେ କେବେ ସିନ୍ଧେକେଲା ଗଲେ ଆମେ ବି ଯିମା। ତ ଇଟା ଦେଖନ୍, ଟିକେ ହରିୟାଲି ହରିୟାଲି ଅଛେ, ସୁନ୍ଦର ଲାଗୁଛେ ବୋଲେ ତ, ଲେକିନ୍ ଟିକେ ଧ୍ୟାନ ଆର୍ ଟିକେ ଦେଲେ ଭଲ୍ ଲାଗତା କେଁ ବୋଲଛେ ମୁଇଁ। ତ ମନ୍ଦିର ଲେକିନ୍ ବହୁତେ ସୁନ୍ଦର ଅଛେ। ଇଟା ହଉଛେ ଦୁଆରସେନି ମନ୍ଦିର, ଯେନ୍ଟା କି ଆମର୍ ସେ ଏରିଆର ଇଷ୍ଟ ଦେବୀ, ବୋଲେ ଗାଁର ଇଷ୍ଟ ଦେବୀ ବୋଲ ତ। ତ ସେଟା ଥିଲା କଥା। ଇଟା କିନି ଆମେ ସବୁ ବାଟେ ଟିକେ ବୁଲି ପକଉଛୁଁ ଚୋରକୁ ଚୋରକୁ, ଆର୍ ଆପଣମାନେ ବି ସାଙ୍ଗେ ସାଙ୍ଗେ ଟିକେ ବୁଲି ପକନ୍। ସବୁ ବାଟେ ହରିୟାଲି ହରିୟାଲି ଅଛେ, ତ ଟିକେ ଟିକେ ବୁଲନ୍, ଭଲ୍ ଲାଗ୍ବା ଆପଣମାନଙ୍କୁ ବି, ଆର୍ ଆମେ ବି ବୁଲୁଛୁଁ। ତ ଶାଢ଼ୀ ତ ମତେ କେନ୍ଟା ବି ଭଲ୍ ନାଇଁ ଲାଗଲା, ଆରୁ ଭଲ୍ ଲାଗବାର୍ ସଙ୍ଗେ ନାଇଁ ସେ ମତେ ଏନ୍ତା ବି କିଣବାର୍ ମନ୍ ହିଁ ନାଇଁ ଥିଲା। ଅଲରେଡ଼ି ମୁଇଁ ଗୁଟେ କିଣିଛେଁ କିନି, ହେଥିର୍ ଲାଗି କିଣବାର୍ ମନ୍ ନାଇଁ ଥିଲା। ଲେକିନ୍ ବସ୍ ଖାଲି ଆପଣମାନଙ୍କୁ ଦେଖାବାର୍ ଲାଗି ଟିକେ ଦୁକାନେ କିନ୍ଦୁରୁଥିଲି, ଆରୁ ଆମର୍ ଘରର୍ ଦୁକାନ୍ ଟାଇପ୍‌ର ହେଇଗଲା ନା କିନି, ହେଥିର୍ ଲାଗି। ତ ସେଥି ବସ୍ ଟିକେ କିନ୍ଦୁରୁଥିଲି। ଆର୍ କେବେ ଗୁଟେ ଯିମା, ଯେବେ ସବୁ ଏବେ ସାମାନ ପତର୍ ଆଇସଛେ କିନି, ସେ ସାମାନ ପତର୍ ସବୁ ସେଟ୍ କଲେ ନେଇକେ, ଜେଣ୍ଟସ୍ ୱେର୍ ଅଲଗା ଆର୍ ଲେଡ଼ିସ୍ ୱେର୍ ଅଲଗା, ତଲେ ଉପରେ କରି ବିଲ୍ଡିଂ ବାଗି ବନା ହଉଛି କିନି। ତ ବନଲା ପରେ କେବେ ଗୁଟେ ଯିମା, ଆରୁ ସେନ ଯଦି ପସନ୍ଦ ଆସ୍ବା ବୋଲେ ଆନିକରି ଆସ୍ମି, ନାଇଁ ତ ନାଇଁ ଆନିକରି ଆସେ। ତ ଏବେ କିନି ଖୁଦବାକେ ପଡୁଥିଲା, ମାନେ ସେ ଭିତରେ ଖୁଜି ଖୁଜି କରି, ଖୁଜି ଖୁଜି କରି ବାହାର କରବାକେ ପଡୁଥିଲା, ଖୁଜଲେ ବି ନାଇଁ ମିଲୁଥିଲା କିନି। ତ ହେଥିର୍ ଲାଗି ମୁଇଁ କହିଲି ଆର୍ ଥର ଆସ୍ଲେ ନେମା ପଛେ, ଏଥର ନାଇଁ ଆନା ବୋଲି, ଆରୁ ହାଲକା ଫୁଲକା ଶାଢ଼ୀଟେ ଆନିକରି ଆଇସଛେଁ। ଆରୁ ତାପରେ ଇନ ଇଟା କିଛି ବି ନାଇଁ, ବସ୍ ଗଛ୍ ଖୁଟ୍ ଅଛି, ଆରୁ ଝୁଲା ଫୁଲା ଏନ୍ତା କିଛି ଅଛେ ବୋଲି ମୁଇଁ ଦେଖିଥିଲି ଗୁଗଲ ମ୍ୟାପ୍‌ରେ, ଲେକିନ୍ ଇନ ତ ହେନ୍ତା କିଛି ହେ ନାଇଁ ନା। ତ ଅଲଗା କେନ୍ ଜାଗାରେ ଥାଇ ବି ପାରେ, କହି ତ ନାଇଁ ହୁଏ କହ କିନି। ପାଖେ ନା ଗୁଟେ ବନ୍ଧ ଅଛେ, ବହୁତ ବିରାଟ ବନ୍ଧ ଅଛେ, ଯେନ କି ପଦ୍ମ ଫୁଲ୍ କି କଇଁ ଫୁଲ୍ ମୁଇଁ କହି ନାଇଁ ପାରେଁ, ଲେକିନ୍ ସୁନ୍ଦର ସୁନ୍ଦର ଫୁଲ୍ ମାନେ ଫୁଟିଥିଲା। ତ ଇନ ଦେଖି ପକାଲୁ ଟିକେ, ବାକି ବହୁତ ଟାଇମ୍ ନାଇଁ ଅଟକିନା, ଲେଟ୍ ହେବା ବୋଲି। ଚାଲଲୁ ଘର୍। ହେଁ? ହେବା ଯେ। ଡ୍ରେସ୍ ଟେକବା ଯେ ତମର ଗାଡ଼ିକେ। ତ ଇନ ମୁଇଁ ଆସ୍ଲି ଗୁଟେ ଛୋଟିଆ ଠେଲା ଦୁକାନ୍ ଗୁଟକିଟା ମହାଲିଙ୍ଗର, ଆରୁ ଇନ କିନି ମୁଇଁ ଧନିଆ ପତର୍ ଘିନି ଆଇଛେଁ, ସେଟା ବି 5 ଟଙ୍କା। ତ ସେ ବବା କହେଲେ ଯେ ନାଇଁ, 5 ଟଙ୍କା କେନେ ଆସି, 200 ଟଙ୍କା କେଜି, ଆରୁ 5 ଟଙ୍କାରେ ଧନିଆ ପତର୍ ଆସ୍ବାକେ 10 ଟଙ୍କା ନେବାକେ ପଡ଼ବା ବୋଲିକରି। ଇନ ବହୁତ୍‌ଟେ ପ୍ରକାର ଫଲ୍ ଫ୍ରୁଟ୍ ଥିଲା, ତ ମତେ ମନ୍ ନାଇଁ ଲାଗଲା, ମୁଇଁ ନାଇଁ ଆନ୍‌ଲି କିଛି ବି। ଆର୍ ଦେବ୍ କେ କହିଲି ଯେ ନେମାକେ କିଛି କିଛି ବେଲାକେ, ସେ କହେଲେ ନାଇଁ, ହେନ୍ତା ବି ଅଲରେଡ଼ି ମୁଇଁ ଆନିକରି ଆଇଛେଁ, ଫ୍ରିଜରେ ଅଛେ, ଫଲ୍ ଫ୍ରୁଟ୍ ସବୁ, ସେଓ କାଣା ସବୁ ଆନିଛେଁ, ନାଇଁ ନନା ବୋଲି କହେଲେ। ତ ଇନ ମୁଇଁ କିଛି ବି ନାଇଁ ନେଲି, ଲେକିନ୍ ମନ୍ ଲାଗୁଥିଲା ମତେ କାଣା ଟିକେ ଆନ୍‌ତି କେଁ ବୋଲିକରି। ତ ଇନ କିନି ବହୁତ୍‌ଟେ ରେଟ୍ ବୋଲିଥିଲେ, ସେଓ କେଜି କିନି 180 ବୋଲିଥିଲେ କେଜି, ସାୟଦ୍ 160 କି 180 ବୋଲିଥିଲେ। ତ ଆମେ ସିନାପାଲିରୁ ଆନ୍‌ସୁଁ ଯେ ସେନ ପଡ଼୍‌ସି ଆମକେ 120 ଟଙ୍କା। ତ କେନ୍ତା କରି ଆନି ହେବା କହ? ତ ବସ୍, ଆର୍ ଇନ ଆର୍ କିଛି ନାଇଁ କଲୁ ନା। ଇନ ଦେବ୍ ଖାଉଛନ୍ ପକୋଡ଼ି, ତ ମୁଇଁ ବି ତାକର୍ ପାଖ୍‌କେ ଗଲି ଆରୁ ତ ବସ୍ ଏତ୍‌କି ଥିଲା ଆର୍ ବୁଲାବୁଲି। ତ ଘରକେ ଯିମା, ଘରକେ ଗଲା ପରେ କଥାବାର୍ତ୍ତା ହେମା ଠିକ୍ ସେ। ଦେଖନ୍, ରାନୀ ସେ ନକରାନୀ ହେଇଗଲି। ଇଟା କିନି କହେସନ୍ ରିଅଲ୍ ଲାଇଫ୍। ମାନେ 2 ସେକେଣ୍ଡରେ ଲାଇଫ୍ ପୁରା ଚେଞ୍ଜ। ହେତେବେଲେ କିନି କେନ୍ତା ଦିଶୁଥିଲେ, ଏବେ ଦେଖନ୍ କେନ୍ତା ଦିଶୁଛେଁ। ଇଟା ଘରକେ ଆସ୍ଲା ପରେ ଇଟା ରନ୍ଧା ବଟା ମୋର୍ ହେଇଗଲା ନା ଷ୍ଟାର୍ଟ। ଆର୍ ଇ ସାଇଡ୍‌କେ ମୁଇଁ ଇଟା ଅଣ୍ଡାକେ ସିଝେଇ ଦେଇଛେଁ ଖୁରିତି, ଆର୍ ଇଟା କିନି ଭାତ୍‌କେ ଗାଲି ପକଉଛେଁ। ଭାତ୍ ଗାଲି ସାରିଲା ପରେ ଅଣ୍ଡା ତରକାରୀ ଟିକେ କରି ପକାମି। ଆରୁ ଘର୍ କିନି ପୁରା ଅବସ୍ଥା ହେଇକରି ପଡ଼ିଥିଲା, ବନ୍ଧା ଚତରା କନି, ସବୁ ସଜା ପିଟା କରବାକେ କିନି ମତେ ଇଟା 7:30 ବାଜିଗଲା। ତ ଧରତ୍ ଧରତ୍ ମାରତ୍ ମାରତ୍ କରି ଇଟା ଟିକେ ରାନ୍ଧୁଛେଁ। ତ ଧରତ୍ ଧରତ୍‌ରେ ଆର୍ କାଣା ରାନ୍ଧମି? ଅଣ୍ଡା ଟିକେ ତରକାରୀ କରିଦେମି, ଆର୍ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଭାତ୍ ଟିକେ କରିଦେମି, ଆର୍ କିଛି ନାଇଁ କରିପାରେ ନା କହିଲି ଦେବକେ। ଆର୍ ହେନ୍ତା ବି ବାହାରୁ ଆସ୍ଲା ପରେ କିନି ଜାନିଛନ୍ ତ, ବିଲକୁଲ ବି ଭଲ୍ ନାଇଁ ଲାଗେ, କିଛି କାମ୍ କରବାକେ ବି ନାଇଁ ଲାଗେ। ତ ଇନ କିନି ଗ୍ୟାସ୍‌କେ ଟିକେ ବନ୍ଧେଇ ଦଉଛେଁ। ଗ୍ୟାସ୍ ଆମର୍ ବହୁତ୍ ପୁରା ଅବସ୍ଥା ହେଇଯାଇଛେ। ଇଟାକେ ସରଫ୍ ପାଏନ୍ ଦେଇକରି ନାଇଁ ପୁଛିଲେ କିନି ଭଲ୍ ନାଇଁ ଲାଗେ ନା, ପୁରା ପୁରି ଅବସ୍ଥା ଲାଗିଯାଉଛେ। ଆର୍ ମତେ କିନି ଗ୍ୟାସ୍ ଟିକେ ସଫା ନାଇଁ ଥିଲେ ରାନ୍ଧବା ବାଟବାକେ ବିଲକୁଲ ଭଲ୍ ନାଇଁ ଲାଗେ। ତ ଫିର୍ ବି ଏଟାକେ ମୁଇଁ ପୁଛି ପୁଛା ପକାମି ଏନ୍ତା ବୋଲଛେଁ। ତ ଖାଇ ରାନ୍ଧି ରୁନ୍ଧା ସାରିଲା ପରେ ପୁଛମି, ହେନ୍ତା ବି ଫେର୍ ଥରେ ତ ଅଣ୍ଡା ରାନ୍ଧଲେ ତ ତେଲ୍ ତୁଲା ସବ୍ ଛିଟକିବା କିନି। ତ ସେଟା ବସ୍ ଥିଲା କଥା। ତ ଏବେ ବସ୍ ଓଦା କପଡ଼ାରେ ଟିକେ, ସେ ଯେନ୍ ମଇଲା କପଡ଼ାରେ ବଲ ତ ଟିକେ ପୁଛିଦେମି। ତ ହେଥିର୍ ଲାଗି ଇଟା ଭାତ୍ ଗଞ୍ଜକେ ଅଲଗା କପଡ଼ାଟେ କରିକିନା ଚେଞ୍ଜ କରିଦେନି। ମତେ କିନି ବିଲକୁଲ ତୁନ୍ ରାନ୍ଧବାକେ କିନି ବିଲକୁଲ ବି ଭଲ୍ ନାଇଁ ଲାଗେ। ଏନ୍ତା ଯଦି ଅବସ୍ଥା ଗ୍ୟାସ୍ ଥିବା ବେଲେ କିନି ମତେ ବିଲକୁଲ ଭଲ୍ ନାଇଁ ଲାଗେ। ତ କାଁ କରବ, ଟାଇମ୍ ସବୁ କିଛିକେ ମେକଅପ୍ ନାଇଁ କରି ହୁଏ ନା, ଟିକେ ମଇଲା ମଇଲି ବି ହେଇଯାଇଥିସି। ତ ଏଟାକେ ପହଲା ମୁଇଁ ଏନ୍ତା ପୁଛି ଦେସି, ପଛେ ସରଫ୍ ପାଏନ୍‌ରେ ଭଲ୍ କରି ପୁଛମି, ଆରୁ ଖାଇ ରାନ୍ଧି ରୁନ୍ଧା ସାରଲେ ଏନ୍ତା ଭାବଲି। ଏଟାକେ ପୁଛି ପକଉଛେଁ, ତ ଏଇ କପଡ଼ାକେ ଫେର୍ ରଖିଦେବି, ଯେନ୍ତା କି କାଲକେ ସରଫ୍‌ରେ ଛଡ଼େଇ ପକାବି ଆରୁ। ତ ସେଟା ବସ୍ ଥିଲା କଥା। ଆରୁ ଆଜି ତ ଯାଇଥିଲୁଁ ବୁଲବା ଲାଗି, କିଛି ବି ନାଇଁ ଆନଲୁ, ବସ୍ ଖାଲି ବୁଲି ବୁଲା କରି ପଲେଇ ଆସ୍ଲୁ। ତ ଆଶା ଯେ ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଛେ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ପାସରିବେ। ଆର୍ ଯଦି ଆପଣମାନେ ଯଦି କମେଣ୍ଟ କରବେ ବେଲେ ମୁଇଁ ସେ ଦୁକାନକେ ଯାଇକରି, ଯଦି ଯିଏ ବି ଆମର୍ ସିନ୍ଧେକେଲା ପାଖର ଆଖର ଅଛନ୍ ବେଲେ କମେଣ୍ଟ କରବେ ବେଲେ ସେ ଦୁକାନ ବାଲା ସାଙ୍ଗେ ମୁଇଁ କଥା ହେଇକରି ଆପଣମାନଙ୍କୁ ଭଲ୍ ଶାଢ଼ୀର କଲେକ୍ସନ୍ କି ଡ୍ରେସ୍ର କଲେକ୍ସନ୍ କି ଜେଣ୍ଟସ୍ ୱେର୍, ଲେଡିଜ୍ ୱେର୍ ଜାଣା ବି ଆପଣମାନେ ଯଦି କମେଣ୍ଟ କରବେ ବେଲେ ମୁଇଁ ଆପଣମାନଙ୍କର ହେଲ୍ପ କରମି, ବସ୍ ହେନ୍ତା, ଆର୍ କିଛି ନାଇଁ ସେ। ତ ଯଦି ହେବା ମୁଇଁ କଥା ହେମି ଆରୁ ଟିକେ ହେଲ୍ପ କରବାର୍ ଲାଗି ଚେଷ୍ଟା କରମି। ତ ବହୁତ୍ ଲୋକ୍ କମେଣ୍ଟ କରସନ୍ କିନି, ହେଥିର୍ ଲାଗି ମୁଇଁ ଆଗରୁ ଆଗରୁ ହିଁ କହିଦଉଛେଁ। ତ ସେଟା ବସ୍ ଥିଲା କଥା। ଇନ ଅଣ୍ଡାକେ ହିଟେ ପକାସି ଚଟପଟ ଝଟପଟ କରି। ଆପଣମାନେ କମେଣ୍ଟ କରବେ, ଆପଣମାନଙ୍କୁ ସିଝା ଅଣ୍ଡା ଭଲ୍ ଲାଗ୍ସି କି ରାନ୍ଧଲା ଅଣ୍ଡା ଭଲ୍ ଲାଗ୍ସି? ମତେ ତ ସିଝା ଅଣ୍ଡା ଭଲ୍ ଲାଗ୍ସି, ଅଂଶିକା ବି ସିଝା ଅଣ୍ଡା ଭଲ୍ ଲାଗ୍ସି। ରାନ୍ଧଲାଟା ଭଲ୍ ଲାଗ୍ସି, ଠିକ୍ ଠାକ୍ ଲାଗ୍ସି, ଲେକିନ୍ ସିଝାଲାଟା ଟିକେ ଭଲ୍ ଲାଗ୍ସି। ଆରୁ ଯେନ୍ତିକି ଟେଷ୍ଟ କିଛି ନାଇଁ ଥାଏ, ନୁନ୍ ନାଇଁ, ମିର୍ଚା ନାଇଁ, ହଲ୍ଦି ନାଇଁ, ଲେସୁନ୍ ନାଇଁ, କିଛି ନାଇଁ ଥାଏ, ସେଟା ଭଲ୍ ଲାଗ୍ସି। ଭାବ, ଆମେ ଅଂଶି ଆର୍ ମୁଇଁ ଅଲଗା ଗ୍ରହରୁ ଆସିଛୁ, ଏନ୍ତା ଲାଗ୍ସି ଖାଏ ଖାଏ। ତ ଇନ ଦେଖନ୍, ମସଲା କଷି କରି ପାତଲ୍ ଘଣ୍ଟା ବି କଷିଦେଲି। ଇନ ବସ୍ ଅଣ୍ଡାକେ ଦେଇଦେମି, ଟିକେ ନାକ ମିକ୍ସ କରିଦେମି। ତାପରେ ଅଣ୍ଡା ତ ସିଝିଲାଟା, ହେନ୍ତା ବି କେତେ ଟାଇମ୍ ତକ୍ ଆର୍ ଭାଜୁଥିମି ବୁଆ, ତ ନାଇଁ ଭାଜି ପାରେ ନା, ଆଜ୍ ହେନ୍ତା ବି ଲେଟ୍ ହେଇଗଲା ନା। ତାପରେ ଇନ ଦେଇଦେଲି ପାଏନ୍ ରଚେ, ତାପରେ ଏଟାକେ ମିକ୍ସ କରିଦେମି। Mix, mix and mix, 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 ପାଏନ୍ ଦେଇଦେଲା, ହେଇଗଲା ଅଣ୍ଡା ତରକାରୀ। ତାପରେ ଧନିଆ ପତର୍ ଟିକେ ପକେଇଦେଲି। ଧନିଆ ପତର୍ ପକାଲା ପରେ ରେଡି ହେଇଯିବା ଆମର ଯେନ୍ ଅଣ୍ଡା ତରକାରୀ। ତ ସରଲା। ଇନ ଅଣ୍ଡା ଭେଜରେ ଯାଏସି କି ନନ୍ ଭେଜରେ ଯାଏସି, ଆପଣମାନେ କମେଣ୍ଟ କରବେ। ଦେଖ, ଆମର୍ ଘରର କାମ୍ ଦେଖ, ଗୁଟେ ଇ କୁନାତି ମୋବାଇଲ ଧରିକରି ବସିଛେ, ଗୁଟେ ସେ କୁନାତି ମୋବାଇଲ ଧରିକରି ବସିଛେ। ଇ ମୋବାଇଲ ନିଶା ହେଇଗଲା ନା କେଁ? ହାଁ? ଉଠ, ଉଠ, କାମ୍ କର୍ମା, ଉଠ, ଇଟା ଫାପରିମା, ଉଠ। ଏ ଦେଖନୁ। ହାଁ? ଏଇ, ସୁନୁ ମା ସୁନ୍ଦରୀ। ଉଠ ଧନ, ଉଠ। ଏଟା କାର କଲମ ଏ? ନାଇଁ, ନାଇଁ, ମୋବାଇଲକେ ରଖିଦେ ଆର୍ ଖାଲି କି ଇ ମୋବାଇଲକେ ଧର୍ ଆର୍ କଲମକେ ରଖିଦେ ଆର୍ କିନ୍ଦର। ଦେଖୁଛ? ଦେଖୁଛ? ଏ ଦୁଇଟା କିଏ କିଏ ମାର୍ ଖାଇବ? ବାଇ ଉଠ ଆନମି। ଉତର, ଚାଲ ତଲକେ। ଉତର, ଏଇ। ଦେଖନୁ, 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 ଦେଖନୁ। କେନ୍ କାରନୁ କମ୍ ନେସି ରେ ବୁଆ ଆମ ଘରେ? ଦେଖୁଛ? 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 ଇଟା ସେ ଯାଦୁ ମନେ କେଁ? ଆମର୍ ଅଂଶିକା ତ ବେଶୀ ଭୁରକୁଟି ପୁରା, କହନି ନା। ତ ଚାଲନ୍ ଫେର୍, ଏବେକା ଟାଇମ୍ ହେଇଗଲା ସଫା ସୁତରା କରବାର୍, ଆର୍ ବେଡ୍କେ ସଫା କଲେ ତ ରାତି ଶୁଇମୁ। ଆର୍ ହେନ୍ତା ବି ଥକି ହାରି କରି ବାହାରୁ ଆଇଛୁଁ, ଏବେକା ଖାଲି ବସ୍ ଶୁଇବାର୍ ଅଛେ ଆମକେ, ରାନ୍ଧି ଖାଇ କରି ଶୁଇବାର୍ ଅଛେ। ତ ଇଟା କିନି ମୁଇଁ ବେଡ୍କେ ଟିକେ ଫାବରି ପକଉଥିଲି, ଆର୍ ଧୁଇଲ୍ ଧୁର୍ଲା ଇଟା ସବୁ କେତନି କେତେ ଅବସ୍ଥା। ଆମର୍ ତ ପୁରା ଦୁଆରେ ଅବସ୍ଥା, ସେ ଦୁଆରର ଅବସ୍ଥା ଜ୍ଞାନୀ କରି ବେଡ୍ରେ ଅବସ୍ଥା କରସନ୍। ତ ଇଟା ସବୁଦିନକେ ସବୁଦିନ ଆମକେ ବିଛାବାକେ ପଡ଼୍ସି। ତ ପହେଲା ମୁଇଁ ଜଣେ କମେଣ୍ଟ କରିଥିଲେ, ଦିଦି କଥଲି ଦେବ ଯେ ବେଡସିଟ୍ ନାଇଁ ଖସରେ ବୋଲିକରି। ତ ସେଦିନୁ କିନି ମୁଇଁ ବେଡସିଟ୍କେ ଦେଇଦେସି, ସରି, କଥଲିକେ ବିଛାସି, ତାପରେ ବେଡସିଟ୍କେ ଦେଇଦେସି। ତ ଏନ୍ତା ବେଡସିଟ୍ ଆଗର୍ ବାଗି ନାଇଁ ଖସରିବାର୍ ନା। ତ ଧୀରେ ସୁସ୍ଥ କରି ବଡ଼ ବେଡସିଟ୍ ଆନମି, ଏବେ ପଇସା ପତର୍ ନାଇଁ, ଏବେ କଞ୍ଜୁସ୍ ହେଇଯାଏସୁଁ, ଗରିବ୍ ହେଇଯାଏସୁଁ। ତ ଆଜି ଭିଡିଓଟା ଏଇନ ଟିକେ ରଖଲି ନା, ଆଜି ଶେଷ କରସି, ଆର୍ ନେକ୍ସଟ ଭିଡିଓ ଦେଖା କରମି ଜଲ୍ଦି ସେ ଜଲ୍ଦି।